ଆଜି ଶନିବାର, ଆମେ ଅଛୁଁ ବରଗଡ଼ ଟାଉନରୁ 10 କିଲୋମିଟର ଦୂରେ ଥିବାର ସରଲା ଗାଁରେ। ଆଉ ସରଲା ଗାଁର ଯେନ୍ ରହିଛେ ଗଣେଶ ନଗର, ଯେନ୍ଟାକି ଆମେ ଆନ୍ଧ୍ରାପଡ଼ା କହୁଛୁଁ, ଆମେ ସେ ଜାଗାରେ ଆଜି ବର୍ତ୍ତମାନ ଠିଆ ହେଇଛୁଁ। ଆପଣ ଦେଖିପାରୁଥିବେ, ଇ ସରଲା ଗାଁର ଆନ୍ଧ୍ରାପଡ଼ାରେ ଇନୁ ଗୁଟେ ଭବ୍ୟ ମନ୍ଦିରର ପ୍ରତିଷ୍ଠା ଉତ୍ସବ ଚାଲିଛେ, ଯାହାକି ଆମକୁ ଖବର ମିଲିଛେ। ଆଜି ଆମେ ଇ ମନ୍ଦିର ପ୍ରତିଷ୍ଠା ଉତ୍ସବ ବାବଦରେ ଡିଟେଲ ଜାନବାର ଆମେ ଚେଷ୍ଟା କର୍ମା। ଇନୁ ଆମର ସେ ଆଜ୍ଞା ଜଣେ ଜୁଡ଼ିଛନ୍, ଆମେ ତାଙ୍କର ମତାମତ ନେମା। ଆଜ୍ଞା, ଆପଣଙ୍କର ନାଁ ପରିଚୟ ଦେବେ ଆର୍ ଆପଣଙ୍କର ଇନୁ କାଣା ଭୂମିକା ରହିଛେ, କାଣା କହେବେ? ଆଜ୍ଞା, ମୋର୍ ନାଁ ହଉଛେ ଦୁବା ଅଫିସର ରାଉ। ଇନ ଆମେ ତେଲନପାଲ୍ଲୀ ଗଣେଶ ପଡ଼ା, ଆମର ଆନ୍ଧ୍ରାପଡ଼ା ଗଣେଶ ମନ୍ଦିର ପଡ଼ାଟା। ତ ଇ ଜାଗାରେ ଇନର ସଦସ୍ୟ ଏନ୍ତା ହେଲେ? ହଁ, ଇନ ଆମର ଇନୁ ଯେନ୍ ଆପଣ ମନ୍ଦିର ପ୍ରତିଷ୍ଠା କରୁଛନ୍, କେନ୍ ମନ୍ଦିର ପ୍ରତିଷ୍ଠା ଚାଲିଛେ ଇନୁ, କାଣା କହେବେ ଇ ବାବଦରେ? ଇଟା ଆଜ୍ଞା ଆମର ବଜରଙ୍ଗବଲି ମନ୍ଦିର ବନା ହେଇଛେ ମୂର୍ତ୍ତିଟା, ସେଇଟା ଆମର ପ୍ରତିଷ୍ଠା ଚାଲିଛେ। ଇଟା 4 ଦିନର ପ୍ରୋଗ୍ରାମ ଥିଲା ଆଜ୍ଞା। କାଲି କୁମ୍ଟା ମୁଜିଛୁଁ, ଆଜି କଳସ ଯାତ୍ରା ହେଇଛେ, ତ କାଲି ଫେର୍ କୀର୍ତ୍ତନ ହେବ, ଆଉ ପରଦିନ ବଢ଼ିବ ଆଜ୍ଞା ସୋମବାର ଦିନ, ବୁଝିଲେ? 3 ଦିନର କାର୍ଯ୍ୟକ୍ରମ। 3 ଦିନର କାର୍ଯ୍ୟକ୍ରମ ଅଛି ଏଠି। ସାଧାରଣ ଭକ୍ତମାନଙ୍କର ମନୋରଞ୍ଜନ ଲାଗି, ଛୋଟ ଛୋଟ ଛୁଆ ଲାଗି ହେଲା କି ମହିଳାମାନଙ୍କର ଲାଗି କାଣା ସବୁ ଆର୍ ବ୍ୟବସ୍ଥା, ମୀନା ବଜାର ଫିନା ବଜାର କାଣା କରିଛନ୍ କେଁ? ହଁ, ଛୁଆମାନଙ୍କର ଲାଗି ସମସ୍ତେ ମୀନା ବଜାର କରାହେଇଛେ, ସବୁ ଚାଲିଛେ ଆଜ୍ଞା, ସମସ୍ତେ ଦେଖିବାରୁ ପାରବି। ସବୁ ଇଆଡ଼େ ସିଆଡ଼େ ସବୁ ଜିନିଷ ମାନେ ରଖା ହେଇଛେ। ଆର୍ ସିଆଡ଼େ ଆମର ଗୁଟେ ରାମାୟଣ ବି ଗାଇବାର୍ ଲାଗି ରଖିଛୁ, ସେନ ବସି ପାରବେ, ଶୁନି ପାରବେ ବୋଲିକରି ସେ ଜାଗାରେ କରାହେଇଛେ ଗୁଟେ ଜାଗାରେ। ସେନ ସମସ୍ତେ ଅଛନ୍, ବହୁତ ଲୋକ ଦେଖୁଛନ୍। ଆର୍ ଇଆଡ଼େ ପୂଜା ବି ଚାଲିଛେ। ମୂର୍ତ୍ତିଟା ହଉଛେ ଆଜ୍ଞା ଆମର ବନେଇଛୁଁ, ହନୁମାନ ମୂର୍ତ୍ତିଟା 13 ଫୁଟ 5 ଇଞ୍ଚ ଅଛେ। ତାର୍ ଉପରେ ଫେର୍ ସିଂହାସନ ବନା ହେଇଛେ, ସେ ଟୋଟାଲ ହଉଛେ 25 ଫୁଟ, ବୁଝିଲେ କି ନି? ଇଟା 3 ଦିନର ପ୍ରୋଗ୍ରାମ କରା ହଉଛେ। ବହୁତ ବହୁତ ଧନ୍ୟବାଦ ଆଜ୍ଞା, ମତାମତ ଦେଇଥିବାରୁ। ଆପଣମାନେ ଦେଖୁଥିଲେ, ଆଜ୍ଞା ବହୁତ ସୁନ୍ଦର ଭାବେ ନିଜର ପ୍ରତିଷ୍ଠା ଉତ୍ସବ ବାବଦରେ ଡିଟେଲ ବତାବାର ଚେଷ୍ଟା କରୁଥିଲେ। ଇନୁ ତାଙ୍କର ସେ ଆଉ ଜଣେ ବି ଆଜ୍ଞା ଅଛନ୍, ଆମେ ତାଙ୍କର ବି ମତାମତ ନେମା। ଆଜ୍ଞା, ଏ ଯେନ୍ ପ୍ରତିଷ୍ଠା ଉତ୍ସବ ଚାଲିଛେ, ଆପଣ କାଣା କହବାର୍ ଚାହେବେ? ନାଁ ପରିଚୟ ଦେଇକରି କହେବେ। ଆଜ୍ଞା, ମୋର୍ ନାଁ ଅଶେଷ ମହାକୁର, ଆଉ ମୁଇଁ ହଉଛେ ସର୍ଲାରେ, ଇଟା ଆନ୍ଧ୍ରପଡ଼ା ଆଜ୍ଞା। ଇଟା କମ୍ ଲୋକ୍ ଥାଇକରି ବହୁତ ବଢ଼ିଆ ସୁବିଧାଟେ କରିଛନ୍ ଆଜ୍ଞା। ବହୁତ 3 ଦିନ ଲାଗି ଯେନ୍ ପ୍ରୋଗ୍ରାମ ମାନେ କରିଛନ୍ ଆଜ୍ଞା, ଖାଇଲେ କି ଆଜ୍ଞା ପାରାୟଣ ଦେଖବେ, ତାପରେ ଆଜି ଆସିକରି ଦେଖ ମୀନା ବଜାର ଛୁଆମାନେ ବୁଲୁଛନ୍। ଆଜି ଇଠାନେ ଆମକୁ ପାଏନ୍ କାଏନ୍ର ଆମର ଇନେ ଯେନ୍ କମିଟି ଅଛନ୍ ଆଜ୍ଞା, ବହୁତ ବଢ଼ିଆ କମିଟି ଅଛନ୍, ବହୁତ ବଢ଼ିଆ ସୁବିଧା ମାନେ କରୁଛନ୍। ଆର୍ ଇ ଜିନିଷ୍ ମାନେ ଦେଖ ପୂଜା ପୂଜି ଲାଗି ବହୁତ ଆମର ଇ ସର୍ଲା, ତେଲେନପାଲି, ଆମ ସମସ୍ତଙ୍କର ମତ ହେଇକରି ଏଇଟା ଗୁଟେ ସହଯୋଗରେ ଗୁଟେ ମନ୍ଦିର ପ୍ରତିଷ୍ଠା ଚାଲିଛେ ଆଜ୍ଞା। ଆପଣମାନେ ଦେଖୁଥିଲେ, ଶୁଣୁଥିଲେ, ଆଜ୍ଞା ଜଣେ ନିଜର ମତାମତ ଦଉଥିଲେ, ଆଉ ଜଣେ ଆଜ୍ଞା ସେ କହୁଥିଲେ କି ସମସ୍ତେ ଆମେ ମିଶିକିରି ତେଲେନପାଲି ହେଲେ, ସର୍ଲା ହେଲେ, ସମସ୍ତେ ମିଶିକିରି ଗାଁବାସୀ ଆମେ ମିଶିକିରି ସବୁ କାର୍ଯ୍ୟକ୍ରମଟା କରୁଛୁଁ। ବିରାଟ ହନୁମାନ ମନ୍ଦିରଟେ ପ୍ରତିଷ୍ଠା କରୁଛନ୍, ସେଥିର୍ ଆଜି ପହଲା ଦିନ ବୋଲିକି ଜଣା ପଡ଼ିଛେ, ଆଉ 2 ଦିନ ବି ହେବା ବୋଲିକି ଜଣା ପଡ଼ିଛେ, ଯେନ୍ତା କି ଆଜ୍ଞା ମାନେ କହୁଥିଲେ। ଆମେ ବର୍ତ୍ତମାନ ଇନୁ ଯେନ୍ ଥିବାର ପୂଜକ ଅଛନ୍, ପଣ୍ଡିତ ଆଜ୍ଞା ଅଛନ୍, ତାଙ୍କର ବି ମତାମତ ନେବାର ଆମେ ଚେଷ୍ଟା କର୍ମା। ଆପଣ ଦେଖିପାରୁଥିବେ, ଆମେ ଆପଣଙ୍କୁ ସିଧା ଚିତ୍ର ଦେଖଉଛୁ। ଆମେ ଅଲରେଡ଼ି ପହଞ୍ଚି ଗଲୁନ, ଯେନୁ କି ମନ୍ଦିର ପୂଜା ଯେନ୍ ଚାଲିଛେ, ମଣ୍ଡପ ନିକେ ପହଞ୍ଚି ଆସିଲୁନ। ଆମେ ଆପଣଙ୍କୁ ପହଲା ଦେଖେଇ ଦେବାର ଚାହମୁ, କ୍ୟାମେରା ପର୍ସନକୁ କହମୁ, ଆମେ ଦେଖାବାର ଚେଷ୍ଟା କରବୁ। ଇନୁ କର୍ତ୍ତା ମାନେ ଅଲରେଡ଼ି ବସିଛନ୍, ଆପଣ ଦେଖିପାରୁଥିବେ, ଚାର୍ ପାଞ୍ଚଟା ଯୋଡ଼ି ଅଛନ୍। ଇନୁ ଅଲରେଡ଼ି ପୂଜା ଚାଲିଛେ, ଇନୁ ପୂଜକ ମାନେ ବି ଅଛନ୍, ପଣ୍ଡିତ ମାନେ ବି ଅଛନ୍, ଆପଣ ଦେଖିପାରୁଥିବେ। ଆମେ ଆପଣଙ୍କୁ ତାଙ୍କର ବି ପ୍ରତିକ୍ରିୟା ଜରିଆରେ ଦେଖାବାର ଚେଷ୍ଟା କରମୁ। ଆଚ୍ଛା ଆଜ୍ଞା, ଆପଣ ନାଁ ପରିଚୟ ଦେବେ, ଆଉ ଇନୁ ଯେନ୍ ମନ୍ଦିର ପ୍ରତିଷ୍ଠା କରୁଛନ୍ ହନୁମାନ ମନ୍ଦିରର, ଏଥିରେ କାଣା ବିଧି ପ୍ରକ୍ରିୟା ରହିଛେ, କାଣା କହବାର ଚାହିଁବେ? ମୋର୍ ନାଁ ବୈଷ୍ଣବ ଷଡ଼ଙ୍ଗୀ। ଏ ପାଖରେ ଆମର୍ ଗାଁ ଅଛେ, ଜଡ଼ା ଆମର୍ ଗାଁ ଅଛେ। ଆଉ ଏଇଟା ଏନୁ ଏ ଆନ୍ଧ୍ରପଡ଼ାରେ ବହୁତ ଦିନ, 2 ବର୍ଷ, ପ୍ରାୟ 2 ବର୍ଷ, 2.5 ବର୍ଷ ହେବା ଏଇଟା ଏ ହନୁମାନ ମନ୍ଦିରଟା, ହନୁମାନ ମୂର୍ତ୍ତିଟା ତିଆର କରିଛନ୍। ଏଇ ବର୍ଷ ତାର କାମ ପରିପୂର୍ଣ୍ଣ ହେଲା। ଆଉ ମୁଇଁ ତାଙ୍କର ଇନୁ ଗଣେଶ ମନ୍ଦିର ଅଛେ, ଗଣେଶ ପୂଜା କରି ଆସିଛି। ମତେ କହିଲେ, "ଆଜ୍ଞା, ଏଇଟା ପ୍ରତିଷ୍ଠା କରିଦେମା।" ଲଗ୍ନ ତେରୁ ବାହାର କଲୁ, ଲଗ୍ନ ବାହାର କରିକି ଏଇଟା ପ୍ରତିଷ୍ଠା ଆରମ୍ଭ ଆଜି କରିଛୁଁ। କାଲି ଅଙ୍କୁରାରୋପଣ କଲୁ, ଆଜିରକା କଳସ ଯାତ୍ରାରୁ ଆସିକିରି ଏଇଟା ପ୍ରତିଷ୍ଠା ଆଜିର ଶାଳା ସଂସ୍କାର ହେବା। ଆଉ ମୂର୍ତ୍ତିମାନଙ୍କର ଯେନ୍ ହନୁମାନ ମୂର୍ତ୍ତି ଆଉ ଯେନ୍ ମୂର୍ତ୍ତିମାନେ କରିଛନ୍, ସେ ମୂର୍ତ୍ତିମାନଙ୍କର ଧାନ୍ୟାଭିଷେକ ଆଦି ହେବା। କାଲି ତାଙ୍କର ଗନ୍ଧାଧିବାସ ଆଦି କରିକିରି କାଲିରକା ସ୍ନାନ କରିକି ତାଙ୍କର ଜୀବନ୍ୟାସ କରାହେବା। ପରଦିନକେ ପୂଜା, ହୋମ, ପୂର୍ଣ୍ଣାହୁତି କରିକିରି ଦେବତାମାନଙ୍କୁ ସ୍ଥାପନ କରି ଦିଆହେବା। ବହୁତ ବହୁତ ଧନ୍ୟବାଦ ଆଜ୍ଞା, ନିଜର ମତାମତ ଦେଇଥିବାରୁ। ଆପଣମାନେ ଦେଖୁଥିଲେ ପଣ୍ଡିତ ଆଜ୍ଞା ତାଙ୍କର ବିଧିବଦ୍ଧ ଭାବେ ଯେନ୍ ପୂଜା ଚଲେଇଛନ୍ ଇନୁ ଯେନ୍ ମନ୍ଦିର ପ୍ରତିଷ୍ଠା ଲାଗି, ସେ ନିଜର ମତାମତ ପ୍ରତିକ୍ରିୟାରେ ବହୁତ ସୁନ୍ଦର ଭାବେ ଜଣାଲେ। ଇନୁ ଆପଣ ଦେଖିପାରୁଥିବେ, ଆମେ ଆପଣଙ୍କୁ ଆଉ ଘାଏ ଇନର ଚିତ୍ର ଦେଖାବାର ଚାହେମୁ। ଆପଣ ଦେଖିପାରୁଥିବେ ଇନୁ କର୍ତ୍ତା ମାନେ, ମା ମାନେ, ଆଜ୍ଞା ମାନେ ସମସ୍ତେ ବସିଛନ୍। ଇନୁ ଆମେ ଜଣେ କର୍ତ୍ତା ଆଜ୍ଞାଙ୍କର ବି ମତାମତ ନେବାର ଆମେ ଚେଷ୍ଟା କର୍ମା। ଆଚ୍ଛା ଆଜ୍ଞା, ଆପଣଙ୍କର ଇନୁ ନାଁ ପରିଚୟ ଦେବେ, ଆପଣ ଇନୁ ଯେନ୍ ସାମିଲ ହେଇଛନ୍ ଆଜି କର୍ତ୍ତା ଭାବେ ମନ୍ଦିର ପ୍ରତିଷ୍ଠା ଉତ୍ସବରେ, ଆପଣ କାଣା କହବାର ଚାହିଁବେ? ମୋ ନାଁ କେବି ପ୍ରସାଦ। ଇନୁ ଆମର ହନୁମାନ ମନ୍ଦିର ପ୍ରତିଷ୍ଠା ହଉଛେ। ଏ ଯେ କର୍ତ୍ତା ଆକାରେ ଆମେ ସାମିଲ ହେଇଛୁଁ, ବହୁତ ଖୁସି ଲାଗୁଛେ। ଟୋଟାଲ ପାଞ୍ଚଟା ଆମେ ଯୋଡ଼ି ବସିଛୁଁ, ପୂଜାରେ ସାମିଲ ହେଇଛୁଁ, ବହୁତ ଖୁସି ଲାଗୁଛେ। ବହୁତ ବହୁତ ଧନ୍ୟବାଦ ଆଜ୍ଞା ମତାମତ ଦେଇଥିବାରୁ। ଆପଣମାନେ ଦେଖୁଥିଲେ, କର୍ତ୍ତା ଜଣେ ନିଜର ମତାମତ ଦଉଥିଲେ, ବହୁତ ଖୁସି ଲାଗୁଛେ ବୋଲି କହୁଛନ୍ କି ଆମେ ଇନୁ ସାମିଲ ହେଇପାରିଛୁଁ ବୋଲିକି ତାଙ୍କର ମତାମତରେ ସେ କହୁଥିଲେ। ବର୍ତ୍ତମାନ ଇନୁ ଆଇଥିବାର ଭକ୍ତମାନଙ୍କର ବି ଆମେ ମତାମତ ନେବାର ଆମେ ଚେଷ୍ଟା କର୍ମା। ବର୍ତ୍ତମାନ ଆପଣମାନେ ଦେଖିପାରୁଥିବେ ମଣ୍ଡପର ଇନୁ ଆମର ଝିଅ ଯୁଡ଼େ ଯୁଡ଼ି ଗଲେନ, ଆମେ ତାଙ୍କର ମତାମତ ନେମା। ଆଚ୍ଛା, ଆପଣଙ୍କର ନାଁ ପରିଚୟ ଦେବେ, ଆର୍ ଯେନ୍ ମନ୍ଦିର ପ୍ରତିଷ୍ଠା ହଉଛେ, ବିରାଟ ହନୁମାନ ମୂର୍ତ୍ତି ପ୍ରତିଷ୍ଠା ହେବାକେ ଯାଉଛେ, କାଣା କହବା ଇ ଅବସରରେ? मेरा नाम तो प्रियंका है और यहाँ पे हम गांव के रहने वाले ही हैं। यहाँ पे हनुमान मूर्ति का जो स्थापित हुआ है, वो बहुत खुशी लग रहा है। कलश यात्रा में शामिल हुए थे? जी हाँ, पूरा गांव सारा घूम के आए थे और वो बहुत अच्छा लगा घूम के और थकावट भी लगा इतना घूम के, पर मज़ा आया। ଠିକ୍, ଠିକ୍। ଆପଣ ଦେଖୁଥିଲେ ଜଣେ ଭକ୍ତ ଝିଅ ଜଣେ ନିଜର ମତାମତ ଦଉଥିଲେ, ତାଙ୍କର ସେ ଆଉ ଜଣେ ଝିଅ ଅଛନ୍, ତାଙ୍କର ବି ମତାମତ ନେମା। अच्छा, आप भी हिंदी बोलेंगे? अच्छा, आपका नाम परिचय देंगे और आज जो हनुमान मूर्ति जो प्रतिष्ठा हो रहा है, क्या बोलना चाहेंगे इस अवसर पर? मेरा नाम रूपा है। मुझे बहुत खुश लग रहा है कि यहाँ पे हनुमान जी का इतना विराट मूर्ति का स्थापना हो रहा है और यहाँ आज कलश यात्रा भी हुआ था, तो बहुत अच्छा लगा, बहुत खुश लगा कि हम उसमें शामिल हुए, तो बहुत खुश लग रहा है। बहुत बहुत धन्यवाद अपना राय देने के लिए। ଆପଣମାନେ ଦେଖୁଥିଲେ, ଝିଅ ଯୁଡ଼େ ନିଜର ମତାମତ ଦଉଥିଲେ, ସେ କହୁଥିଲେ ବହୁତ ଭଲ୍ ଲାଗୁଛେ ଆମର ଯାହାକି ଗାଁରେ ଗୁଟେ ହନୁମାନ ମୂର୍ତ୍ତି, ଗୁଟେ ବିରାଟ ମୂର୍ତ୍ତିଟେ ପ୍ରତିଷ୍ଠା ଉତ୍ସବ ଚାଲିଛେ। କଲଶ ଯାତ୍ରାରେ ବି ସାମିଲ ହେଇଥିଲୁ ବୋଲି ସେମାନେ କହୁଥିଲେ। ଆପଣମାନେ ଦେଖିପାରୁଥିବେ, ଇଟା ହଉଛେ ଆନ୍ଧ୍ରାପଡ଼ାର ସେ ମୂର୍ତ୍ତିଟା, ଯେନ୍ଟାକି ଆଜ୍ଞାମାନେ ବି କହୁଥିଲେ, ମୂର୍ତ୍ତିର ଲମ୍ବା ହଉଛେ 13 ଫୁଟ, ଆଉ ମନ୍ଦିରର ଯଦି ଆମେ କଥା ହେଲେ ପୁରା ମନ୍ଦିରଟା ହଉଛେ 25 ଫୁଟ ପାଖାପାଖିର ମନ୍ଦିର ବୋଲିକିରି ଜଣା ପଡ଼ିଛେ। ବରଗଡ଼ ସରଲା ଗାଁର ଆନ୍ଧ୍ରାପଡ଼ା ଗଣେଶ ନଗରନୁ ମୁଇଁ ରାଜ, ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ୍। मनोजवं मारुततुल्यवेगम्। जितेन्द्रियं बुद्धिमतां वरिष्ठम्। वातात्मजं वानरयूथमुख्यम्। श्रीरामदूतं शरणं प्रपद्ये। श्रीरामदूतं शरणं प्रपद्ये। ସତ୍ ରାସ୍ତା ଥି ଯେ ଚାଲୁଥିସି ତାକେ ରାସ୍ତା ଦେଖାସ। ମୃତ୍ୟୁ ଆସୁଥିଲା ଭକ୍ତକେ ଜୀବନ ଦାନ ଦେସ। ସତ୍ ରାସ୍ତା ଥି ଯେ ଚାଲୁଥିସି ତାକେ ରାସ୍ତା ଦେଖାସ। ମୃତ୍ୟୁ ଆସୁଥିଲା ଭକ୍ତକେ।